ହାଏ, ହ୍ୟାଲୋ, ନମସ୍କାର, ଜୟ ମା ସମଲେଇ। Most welcome to ଆମର ନ୍ୟୁ ବ୍ଲଗ୍ ଭିଡ଼ିଓ କେ। ଆର୍ ଆପଣମାନେ ସମସ୍ତେ କେନ୍ତା ଅଛନ୍? I Hope ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଆଜିର ବ୍ଲଗ୍ ବହୁତ ଖାସ୍ ହେବାର୍ କେ ଯାଉଛେ। ତ ଭିଡ଼ିଓ ଫାଷ୍ଟରୁ ଲାଷ୍ଟ ତକ୍ ଦେଖ ତ ଜାନି ପାରବ କାଣା କରୁଛୁ କାଣା ନାଇଁ। ତ ବ୍ଲଗ୍ କେ କଣ୍ଟିନ୍ୟୁ କରୁନ୍, ତ ଆଗକେ ଚାଲୁନ୍, ଦେଖମା ତ ବ୍ଲଗ୍ରେ କାଣା କରୁଛୁଁ ଯେ। ତ ଏହେଦେ ଫାଇନାଲି ଆମେ ଗାଡ଼ି ବାହାର କରାମୁ, ବିନକା ଯିମୁ। ତ ବିନକାରୁ ସାମାନ ସୁମନି ଆନମୁ। ତ ଦେଖମା ସେନର୍ ଭିଉ, ଆଉ ବ୍ଲଗ୍ କେ କଣ୍ଟିନ୍ୟୁ ଆଗକେ ଦେଖ। ତ ବାହାର କରାବେ ହେଦେ ଗାଡ଼ି ଗୁଡ଼ା, ଏଲା ବାହାର କର ଗାଡ଼ି। ଇନେ ଗାଡ଼ି ଅଛେ ଆମର୍। ତ ବାଟେ ଯାଉଛୁଁ, ବାଟେ ଦେଖମା କେନ୍ତା କାଣା ହଉଛେ। କାହିଁ ଯାଉଛେ ତମେ ଜାନୁଥିବ। କେନେ ମିଲବା? ଇଟା ନଉଛେ, ଇଟା ଘିନି ଯାଉଛେ। ବ୍ଲଗ୍ ହବା। ଇଟା ମାର୍କେଟ କେ ଆଇଛୁ, ଇଟା ଗୁନ୍ଦଲେ ହଉଛୁ, କେନେ ସେଟା କାଣା ମିଲବା ଯେ? କେନେ? ଇଟା ଭେଡ଼ିଆ ମାନେ ଯାଉଛନ୍ ଦେଖ। ଇଟା ମିଲସି କା? ଇଟା ଘିନା ହଉଛେ। ଆମେ ଫାଇନାଲି ଆମେ ଇଟା ଯାଣା ଘିନବାର ଥିଲା ଘିନି ଦେଲୁ। ଏମନେ କାଣା କାଣା କରୁ ବୋଲୁଛୁ ଦେଖ। ଆଲୁ, ଆଲୁ 10 ଟଙ୍କା। ଆଲୁ। ଆଲୁ 25, ବିନ୍ 25, ଟମାଟୋ ପ୍ୟାକେଟ୍ 40, କାକୁଡ଼ି କେଜି 20, ପୋଟଲ କେଜି 40, ନିଅ। ଏ କେଜି କେତେ ଅଛେ? ଟମାଟୋ ଏଇଟା କେଜି ନେଲେ 150 ବିକ୍ଲୁ, ପାଇ ନେଲେ 40। କେଜି 150। ହଁ, କେଜି 150, ପାଇ ନେଲେ 40। ये क्या बोला तूने? ଆଜି ପୁରା ବଡ଼ ପାର୍ଟିଟେ ହେବା ତ, ହେଥିର୍ ଲାଗି ଟିକେ ଇଆଡ଼େ ଆବାର୍ ପଡ଼ିଛେ। ଆଚ୍ଛା। ଦେଖବ ଟିକେ କାଣା ହେବା ଯେ। ଆରେ ବଡ଼ମାନ ନୁନୁ। ତେତେଲ୍ ନି ହେବା ହେ, ତେତେଲ୍। ଘିନି ଘୁନା ସାରିଛୁଁ। ସବୁ ଆମେ ଏଟା ଘିନି ଘୁନା ଦେଇ ସାରଲୁ। ଏଟା ଯାଉଛୁ ଘର୍। ତାପରେ ଘରେ କାଁ କର୍ମା ଯେ କର୍ମା। ଗେଟ୍। ଆକାଶ ଅଛେ, ଆକାଶ ନା ଆକାଶ। ବ୍ଲଗ୍। ମାଲା, ଏଟା ବସିନୁ ଚାର୍ ଜଣ। ନମସ୍କାର। ଚାର୍ ଜଣ। ଏଟା ଆନି ଯାଇଥିଲୁ ଏଟା। ଫାଇନାଲି ଦେଖ, ଏଟା ଆଇଛନ୍ ମେହମାନ ମାନେ ଗୁଡ଼ା ଦେଖ, ଦେଖେଇ ଦଉଛେଁ। ଏ ଦେଖ, କାଁ କରୁଛନ୍ ଯେ ଏମାନଙ୍କୁ। ଓହୋ! ଏଟା ମୋର୍ ମାମୁର ଆଜି ଏଟା ସୁଟିଂ ଅଛେ ଆଜି। ଯେ ମାମୁ କହ ଟିକେ, କିଛି, କିଛି, କିଛି। ଏଟା ବାହାରଲା ବେଲେ କହେମା। ହଁ, ହଁ। ହଁ, ମାର୍କେଟ ଯାଇଥିଲୁ, ଇଟା ଆନଲୁ। ଖାଇବାଟା ନାଇଁ କେ? କେତେ ଛୁଆମାନେ ଅଛନ୍ ଯେ ଘରେ? କାଁ ହେଲା ଲାଜ ହଉଛୁ, ହାଁ? ଇଟା ଦେଖ, ଆମେ ରେଡି କରମୁ ହେଦେ ଇଟା। କାହିଁ ହେଲା ତୋର ବାପା? 1 hour later. So nice, ଆମର ଗୁପଚୁପ ହଉଛେ ଦେଖ। ଆମର ଗୁପଚୁପ। ଏ ଦେଖ। ଆମର ଦାଦା ଘରେ ଛାନୁଛନ୍। କେନ୍ତା ହଉଛେ ଦେଖ। କମ୍ କମ୍ ଟିକେ ଦେବେ ନା ବୋ। ଏ ଦେଖ, ଦେଖ, କେନ୍ତା ହଉଛେ ଗୁପଚୁପ। ଦେଖଲ, କେନ୍ତା ହଉଛେ। କେଡ଼େ କେଡ଼େ ବଡ଼ ହେଇଗଲାନ ଦେଖ। 1 hour later. ଆଉ ଏନେ ପିଲାମାନେ ଥିବେ। ଇଟା ଦେଖ, ଖାଇବାର୍ ସବୁ ୱେଟିଂରେ ଅଛନ୍। ଆର୍ ଭିଡ଼ା ଆଜ୍ଞା ଆଖି ହେଇଛେ। ତମର ଆଡ଼େ ଆଖି ଫାଖି କାହା କାହା ହଉଛେ ବୋଲେ କହ, ଇଟା ଆମେ ଡେଗେ ଟୁଆ ଦେମା। ଇଟା ଅଛନ୍ ଇଟା ଖାଇବାର୍ କି। ସୋ ଫାଇନାଲି ଇଟା କାଣା ହଉଛେ? ଖଟା। କାଣା ହଉଛେ? ଖଟା? ତେତେଲ୍ ଖଟା। ତେତେଲ୍ ଖଟା। ତେତେଲ୍ ଖଟା ହଉଛେ। ସବୁ ଦେଖି ହବୁ। ଟିକେ ଦେ, ଜଷ୍ଟ ଟିକେ ଦେ। ଇଟା ଟେଷ୍ଟ କରବୁ, ଇଟା ଦେଖ। କେନ୍ତା ଲାଗୁଛେ? ନୁନ୍ ନୁନ୍ ସବୁ ଲାଗିଛି ତ? ପୁରା ମିର୍ଚା ଫିର୍ଚା? ମିର୍ଚା ଦିଅ ବୋ। ଦିଅ। ଆର୍ ଆମର ଆଲୁ ଗୁଲା ସେଟା ହେଲା। କଷା ହେଇଛେ ସେଟା। ସବୁ ସାଡ଼େ ସବୁ କରା ହେଇଛେ। ଗୁଣ୍ଡ ମିର୍ଚା ଆନବୋ। ଗ୍ୟାସ୍ ଲାଗିଛି। ଆଲୁ ଇଟା ଛାଞ୍ଚବେ, କାଁ ହେଲା ବାବୁ ଲାଗୁଛେ? ଛାଞ୍ଚବ କି ଉସ୍କାବ? ଉସ୍କାମା, ଉସ୍କାମା। ଉସ୍କା ପଡ଼ସି ନାଇଁ। ଉସ୍କା ପଡ଼ସି ନାଇଁ। ହଁ, ବାବୁ। ବାବା। ଏଇ। ଦେଖ, ପକେଇଦେଲା ଏଟା। ଆର ବୋଲେ ଏଟା କେନ୍ ଗଞ୍ଜରେ ଗୋଟେ ପଡ଼ିଗଲା, କିଛି ନାଇଁ। ଜଲଦି ଜଲଦି ମାଲ ମସଲା ପକା। ସୋ ହେଲୋ ଫ୍ରେଣ୍ଡସ୍, ଆମର ଖାଇବାରଟା ହେଦେ ରେଡି ହେଇଗଲାନ। ତ କେନ୍ତା ଲାଗ୍ବା ଯେ ଦେଖମା। ସବୁ ତ ରେଡି ଫେଡି ହେଇସାରଲାନ ଦେଖ। ଅଧା ଖାଇ ଖାଇ ଖଟା ଅଛେ, ଇଆଡ଼େ ଆଲୁ, ଇଆଡ଼େ ଗୁପଚୁପ୍। ଦୁକାନ ବାଲା କେ ଦେଖ। ଇଟା ହଉଛନ୍ ଦୁକାନ ବାଲା। ଲୁକେ ଦୁକାନ କେ ଯାଇକରି ଖାଏସନ୍, ଆମେ ନିଜେ ବନେଇକରି ଖାଉଛୁଁ ଇଟା। ତ କେନ୍ତା ଲାଗୁଛେ ଟେଷ୍ଟ କରବେ ହେଦେ। ମୋର୍ ଲାଷ୍ଟ ଗୁଟେ, ତାପରେ ବାଟବୁ। ଦୁକାନ ବାଲା କେନ୍ତା ବନେଇଛନ୍? ଓ। କେନ୍ତା, ଇଆଡ଼କେ ଦେଖ, କେନ୍ ଆଡ଼େ ଦେଖୁଛ? ଭଲ୍ ଲାଗୁଛେ ହୋ। ମତେ ଭଲ୍ ଲାଗୁଛେ ହୋ। ଦୁକାନ ନୁ କି ଇନୁ? ଧର୍ମୁ, ଧର୍ମୁ, ତାପରେ କେନ୍ତା ଲାଗୁଛେ ହୋ? ଟିକେ ଝଁ ଖଟା ହେଇଗଲା ନେ। ଗୁପଚୁପ୍, ଗୁପଚୁପ୍ ଲାଗୁଛେ ଆର୍ କେନ୍ତା ଲାଗ୍ବା? ଟିକେ ଖଟା ଟିକେ ଜହ ଖଟା ହେଇଯାଇଛେ। ହଁ, ଦୁକାନ ବାଲା ନୁ ବି ଜିତି କରି। ଆଗ ଦୁକାନ ଦେଇଥିଲେ ନି ହୋ ମୁଇଁ। ଖାଇଲା ନୁ। ଦେଖ ଏଟା। କେନ୍ତା ଲାଗୁଛେ? ଦୁକାନ ବାଲା ପଛେ ଖାଇସି ନା। ପୁରା ମସ୍ତ ଲାଗ୍ଲା। ରହ, ରହ। ଗୋଟେ କୁଟୁମା। ରହ, ରହ। ଏ, ବେଟି ବି ନାନୁ ଖାଉଛେ। ଉଧର, ଉଧର। ଟିକେ ଖଟା ତୁମେ ନା ହେଲା ବାଜେ, ଟିକେ ଭଲ୍ ଲାଗ୍ବା। ଓ! ବାବୁ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। କେନ୍ତା ସେ ତମ ଘର ବନାଲା ନାଇଁ ଦିଅ। हमरा ଖାଇଲା ଭଲ୍ ଲାଗୁଛେ। ଛୁଆ ବାବୁକେ ଦେଇଦିଅ। ସାଧୁ ଟିକେ ବତାଅ, କେନ୍ତା ଲାଗୁଛେ? ଖାସି ପହଲା। ଆରେ ୟାର, ତାର ତ ତାକି ବତାओ ବୋଲୁଛି। କେନ୍ତା ଲାଗୁଛେ? ତଣ୍ଟି ଉଲଝି ଗଲା କାଁ ହୋ? ଦାଁତ ଦୁଟା କିରେ ହେଇଯାଉଛି ନି। ବହୁତ ଭଲ ଲାଗୁଛି, ମିର୍ଚା ଟିକେ ଲାଗି ଯାଇଛି। ଭାଞ୍ଜି। କମ୍, କମ୍। ଭାଞ୍ଜି ଘରେ ତ। ଆମର ଗୁଣ୍ଠିକେ ଦେଲ କାଁ? ଏ ଦେଖାଉଛେ ଯେ। ତାପରେ ଆପଣ ଟିକେ ଖାଉନ୍। ତମେ ଟିକେ ଖ। ତାପରେ ମୋର୍ ପାଲି ଦିଅ, ମୁଇଁ ଏଥର ବନାମି ଦେ। ଏନ୍ତି ସଭେ କାକା ବନାବି। କେନ୍ତା ଲାଗୁଛେ? ଭଲ୍ ଲାଗଲା ରେ। ଚାଲ ବନ। ତୁମର ବହୁତ ଢୁଙ୍ଗୁଛନ୍। ଦେଖେ ଯେ। କେନ୍ତା ଲାଗୁଛେ ତୁମର ତୁନ୍? ମଲମଲେଇ ଗଲା ରେ ଟୁଣ ଆର୍ କେନେ। ମୋର୍ ଲାଗି ମୋର୍ ଭଞ୍ଜା ବହୁତ ହେଲ୍ପ କରୁଛନ୍, ଦେଖ। ଯା ବହୁ ରେ ଘିନି ଆଇଛନ୍ ଆମର ନିକେ। Thank you, thank you. କେତେ ଟଙ୍କା? 10 ଟଙ୍କା କି 20 ଟଙ୍କା ନେବେ କାଲେ? ଦେଖା। 1 hour later. ତ ଫାଇନାଲି ଆମର ଖାଇବାଟା ଖତମ ହେଇଗଲା। ଆହୁରି ଖାଇବାର୍ କେ ମନ୍ ଲାଗୁଛେ, କାଁ କରମା, ସରିଗଲା। ଅଲଗା ଦିନେ ଫିରି ବନାମା। ର, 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 ଏଟା ମୋର୍ ମାମାକେ ଲାଷ୍ଟ ଏଟା ଅଛେ, ଧର। ଇବା। गजब बेइज्जती है। ମୁଇଁ ଭଲ୍ ଇଟା ଦେବୁ। ଫାଇନାଲି ଆଲୁ ଚାଟି ବସଲି ନ। ଫାଇନାଲି ସରିଗଲା। କେନ୍ତା କର୍ମା ହେଲେ? କେନ୍ତା ଖାଇଲୁ? କହ। କେ କେତେଟା ଖାଇଲ ରେ? କହ, କେତେଟା ଖାଇଲୁ? ଜହ। ଜହ ବୋଲେ? ଚାର୍ ପଟ ଖାଉଛେ। ଚାର୍ ପଟ ନ ଖାଉଛେ, ଏତେ ଖାଉଛେ ୟାର। ବାବୁ, ତୁଇ କେତେଟା ଖାଇଲୁ? କେତେଟା ଖାଇଲୁ? ହାଁ? 10 ପଟ। 10 ପଟ ବଲ। ନା କର। କେତେ ପଟ ଖାଇଲୁ? ଗୁଟେ ରହୁଛେ ହୋ। ଏ, ଗୁଟେ କି ଦୁଇଟା? ତମ ଆଜ୍ଞା କେତେଟା ଖାଇଲ? ମୁଇଁ 12 ପଟ ଖାଇଲି। ଠିକ ବାବୁ? ଜହ ଦେବ। शाबाश बेटा, बहुत बढ़िया। ତ ନାଇଁ ହବ ନା ଏ ହୋ। କେତେ ଖାଇଲୁ? କେତେ ପଟ? ମୁଇଁ କେତେଟା ଖାଇଲି କହମି। ଏତ୍କି? ମୁଇଁ ତ ପଟେ ନା ପାଇଲ, ଖାଲି ତ ବାଣ୍ଟି ଦେଉଥିଲି ଖାଲି, ହୋ, ସମସ୍ତେ ଖାଇଦେଲେ ନା। ମୁଇଁ ଜହ ଖାଇଛେଁ ସବ୍ କରନୁ। ନା ହେଲେ ବି 25ଟା କି 26ଟା ଖାଇଛେଁ ଏକଲା। ମୁଇଁ କେତେଟା ଖାଇଛେଁ କହମି? 21ଟା ଖାଇନି। ଗଣୁଥୁନି। 21ଟା ମତେ କେତେଟା ଦେଲ? ଇତାକୁ ଦେଇଛେଁ 19ଟା। ହଁ। ମୋର୍ ମାମାକେ ଦେଇଛେଁ 19ଟା। ହଁ। କାର୍ତ୍ତିକ ଆଜ୍ଞା ତ ଖାଇଛନ୍ 20-25ଟା ଆଡ଼େ। ସରିଗଲା ନା, ଖାଲି ଖୁରିକେ ଧରିକରି ଅଛେ। ଖାଲି ଖଟା ଆଗଲି ଯେ। ଖଟା ପିଇବାର ମରବ ଦାଁତ ଯେନ୍ତା ଲାଗୁଛି। ଏବେ ଖଟା ପିଇବା ଆମର ବାବୁ। ବନେଇଥିଲେ କିଏ ବୋଲ ଯାଉଛେ? ମୁଇଁ ବନେଇଥିଲି ସବୁ। ତୁମେ ବନେଇଥିଲ। ହଁ, ସୋ ଫାଇନାଲି ଆମର ସରିଗଲା। ପେଟ ଲୋକ ପେଟ କେତେ ହେଇଗଲା ଜି। ବହୁତ ଖଟା ଖଟା ଲାଗୁଛେ। ଜାଲ ବି ନିକାଲ। ଇଟା ଖାଇକରି ଯୋ ସରେଇ ଦେଲେ ହୋ। ତ ଭିଡିଓଟା ଏତେ ଥିଲା, ଭଲ୍ ଲାଗଲା ବେଲେ like, share, comment and subscribe କରବାର ନାଇଁ ଭୁଲବେ। କେ କାଣା ଆରେ ଇଟା ଚେକନୁ କେ ଭି ନାଇଁ ଭୁଲବେ, ଇଟା ଆମର ପୁତୁରା ହେ, ଠିକ୍ ହେ, ଠିକ୍ ହେ, ଠିକ୍ ହେ, ଠିକ୍ ହେ। ଆଚ୍ଛା। ତ ନେକ୍ସଟ ବ୍ଲଗରେ ଦେଖା ହେମା, ଟାଟା, ବାଏ ବାଏ। କାଣା କହେବୁ କହ। କେନ୍ତା ଲାଗଲା ଖାଇଲୁ ଯେ? କେନ୍ତା ଲାଗଲା? କେନ୍ତା ଲାଗଲା? ଭଲ୍ ଲାଗଲା ବା। କେତେଟା ଖାଇଲୁ ବାବୁ? ଭଲ୍ ଲାଗଲା। ବରା ବୋଲୁଛେ।